ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସବ୍ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୁଇଁ ଆପଣମାନଙ୍କର କୋଶଲ କଳାକାର ଛନ୍ଦଚରଣ ଭୋଇ, ଆପଣମାନଙ୍କୁ ମୋର୍ ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ଆଜି କିଛି ଏନ୍ତା କଥା ହେମା, ଯେନ୍ଟା କି ସବୁଦିନର୍ ଲାଗି ଆମର୍ ଭିତରେ ରହିଯିବାର କଥା, ଯେନ୍ଟା କି ଆମର୍ ହାର୍ଟକେ ଟଚ୍ କରବା। ଆର୍ ମୁଇଁ ଭଲ୍ କହୁଛେଁ କି ଭୁଲ୍ କହୁଛେଁ, ଆପଣମାନେ କମେଣ୍ଟ ମାଧ୍ୟମରେ ବତାବେ। ଇଟା ଇଲେକ୍ସନ୍ ଗଲା, ଇଲେକ୍ସନ୍ ଗଲା ପରେ 25 ବରଷ ତକ୍ ଆମର୍ ରାଜ୍ୟରେ ଥିବାର ନବୀନ ପଟ୍ଟନାୟକ ଶଙ୍ଖ ପାର୍ଟି ତାକର୍ ଆସନକେ ଅଧିକାର କରିଛନ୍, ବିଜେପି ଦଲ, ଆମର୍ ପଦ୍ମ ପାର୍ଟି, ପଦ୍ମ ବିଜେପି ବାଲେ ବିଜେଡିକେ ହରେଇଛନ୍। ଆର୍ ସାଧା ନାଇଁ ହରେଇ, 20ରୁ 20 ଲୋକସଭା ନେଇଛନ୍। ବହୁତ ମାନେ ଦମଦାର ଜିତ୍ଟେ ଅଛେ। ତ ଆମର୍ ଇଲେକ୍ସନ୍ ଆଗରୁ ଘୋଷଣା କରୁଥିବାର ବିଜେପି ଦଲ ଡବଲ ଇଞ୍ଜିନ୍ ସରକାର, ଡବଲ ଇଞ୍ଜିନ୍ ସରକାର ବୋଲିକରି କହିଛନ୍। ଇହାଦେ କିଛିଟା ସୋସିଆଲ ମିଡ଼ିଆରେ ମୁଇଁ ଦେଖବାର୍କେ ପାଉଛେଁ ବା ପାଉଛୁଁ, ସଭେ ଶୁନୁଛୁଁ ଯେ କେନ ସେ ରାମ ମନ୍ଦିରନୁ ପାଏନ୍ ଗଲୁଛେ, ଜାମଦେଶପୁରର ସେ ଏୟାରପୋର୍ଟରୁ ପାନି ସପ୍ଲାଏ ନାଇଁ ହେବାର୍ ଭଲ୍, କାଣା ଗୁଟେ ସେଟା ଇଟା ଝଡ଼ି ଯାଇଛେ, ସେଟା କିଏ କାମ କରିଥିଲା କାଣା? ମୁଇଁ ଗୁଟେ କଥା କହେମି, ଯେ ଶାସନରେ ରହେବା ସେମାନେ ହଉଛନ୍ ସରକାର, ଆରୁ ଯେନ୍ମାନେ ତାକର୍ ଏଗେନ୍ଷ୍ଟରେ ଗଲେ ସେମାନେ ହଉଛନ୍ ବିରୋଧୀ। ଯେନ୍ ରାଜ୍ୟରେ ବିରୋଧୀ ଷ୍ଟ୍ରଙ୍ଗ ଥିସନ୍, ସେ ରାଜ୍ୟର ଶାସନ ଭଲ୍ କରି ଚଲସି। ତ ବିରୋଧୀମାନଙ୍କୁ ଆମେ ଆମର୍ ପରାମର୍ଶଦାତା ବୋଲିକରି ଯେତେବେଲେ ଯାକ ଗ୍ରହଣ କରବା ଯେନ୍ ରାଜ୍ୟ, ସେ ରାଜ୍ୟ ସେତ୍କି ଉନ୍ନତି କରସି। ଇନ କିଛିଟା ବ୍ୟତିକ୍ରମ ଆମର ଓଡ଼ିଶାରେ ହେଇଯାଉଛେ। କାଣା ହେଇଯାଉଛେ, ଜଣେ ଯଦି ମନ୍ତ୍ରୀ ହେଇଗଲା ଥରେ, ଯେନ୍ ଜାଣା କରିଥିବା, ଜାଣା ଜାଣା କରିଥିବା, ତାର୍ ଘର୍ ବନଉ, ଡିହି ଘିନୁ, କାମ କରିଥାଉ, ଆରେ ସରକାର ଆସିଲେ କି ତାର୍ ଘରର ଆଘ ଚେକ୍ ହେବା, ସେ ପୁରୁଣା ମନ୍ତ୍ରୀର ଘର୍ ଚେକ୍ ହେବା, କେନ ଜମି ଅଛେ, କେନ କାହାକେ ଠକିଛେ, କେତେ ଖାଇଛେ, ତାର୍ କାମ ଚେକ୍ ହେବା। ଇ ଚେକ୍ କରାକୁରି ଥି ଯେନ୍ ଖର୍ଚ୍ଚାଟା ହଉଛେ, ଇ ଯେନ୍ ଚେକ୍ କରାକୁରି ଥି ଯେତ୍କି ଟଙ୍କା ଖର୍ଚ୍ଚା ହଉଛେ, ଧରାଯାଉ ଏକ୍ଜାମ୍ପଲ୍ଟେ ମୁଇଁ ଇଥିର୍ ଲାଗି ଇଟା ଦେଲି ଯେ ନବୀନ ପଟ୍ଟନାୟକ ଇ କିଛି ଦିନ ଆଗରୁ 5T ବୋଲିକରି ଗୁଟେ ବରଷ ହେବା, ବର୍ଷେ ହେବା, 19 କି 20 କି 21ରେ କି 22ରେ ହେନ୍ତା କେତେ ଗୁଟେ ବାହାର କରିଛନ୍, 5T ଯୋଜନା ବୋଲିକରି ବାହାର କରିଥିଲେ। ଆରୁ ସେଟା କାମ କେତେ ଟଙ୍କାର ହେଇଛେ ତ ଆମେ ନାଇଁ ଜାନି, ସ୍କୁଲ ମାନେ କିନ୍ତୁ ଭଲ୍ କାମ ହେଇଛେ। ମୁଇଁ ଆମର୍ ଗାଁର ପର୍ସନାଲ କଥା କହୁଛେଁ, ଆମର୍ ଗାଁନ 25ଟା କମ୍ପ୍ୟୁଟର ଲାଗିଛେ ଆମର୍ ଗାଁର ହାଇସ୍କୁଲରେ, ଯେନ୍ଟା କି ଇଠାନ୍କେ ପଢ଼ି ନାଇଁ ଆସୁଥାଇ ଛୁଆ ପୁତା, ସ୍କୁଲ ପାଏନ୍ ଗଲୁଥିଲା। 5T କରଣରେ କିଛି ଭଲ୍ ହେଇଛେ ସ୍କୁଲ ମାନେ। ସେଥି କେତେ ପଇସା ହେଇଛେ, କିଏ କେତେ ଖାଇଛନ୍, ଯଦି ଖାଇଛନ୍ ତାର୍ ତ ତଦନ୍ତ ହେବାର ଦରକାର, ତଦନ୍ତ ହେବାର କଥା ବି। ତ 5T ଯୋଜନାଟା ବନ୍ଦ ହେଲା ପରେ ସେଟା ମେଟାମୁଟି କରବାର୍ ଲାଗି ଯେନ୍ ଖର୍ଚ୍ଚାଟା ଅଛେ, ଆଜ୍ଞା ମାନେ, 5T ନା ବଦଲାଇକିରି ଫେର୍ ଗୁଟେ ଯେନ୍ ହେବା, ସେ ଯେନ୍ ପେଣ୍ଟ କରାହେବା, କଲର୍ କରାହେବା, ସେଥି କରାହେବା ଯେନ୍ ଖର୍ଚ୍ଚାଟା ଅଛେ, ସେଥି କେତେ ଟାଇମ୍ ଯିବା ମୁଇଁ ନାଇଁ ଜାନବାର୍, ଆପଣମାନେ କହେବେ। ଲକ୍ଷ୍ମୀ ବସ୍ ଯୋଜନା ବୋଲିକିରି ଗୁଟେ ଯୋଜନାଟେ ମୂଲ କରିଥିଲେ ନବୀନ ପଟ୍ଟନାୟକ। ଲକ୍ଷ୍ମୀ ଯୋଜନାର ବସ୍ ଚାଲବା ପରେ, ସେଟା ଦୁସରା ନାଁରେ ଚାଲବା, ତ ସେ ନାଁ ଚେଞ୍ଜ କରାହେବା, ତାପରେ ଆହାର ବି କାଣା ଚେଞ୍ଜ କରାହେବା, ସବୁ ଯେନ୍ ନାଁ ମାନେ ଜାଣା ବି ହଉଛେ, ଯେକୌଣସି ସରକାର ଆଗରୁ ଯେନ୍ ଯୋଜନାଟେ କରିଥିବା, ସେ ଯୋଜନା ଚାଲୁ ରହେବା, କିନ୍ତୁ ତାର୍ ନାଁ ବଦଲା ଯିବା। ଇ ନାଁ ବଦଲାବାର୍ ଥି ଯେନ୍ ଖର୍ଚ୍ଚା ବର୍ଚ୍ଚାଟା ହଉଛେ, ହେ ଖର୍ଚ୍ଚାରେ ଆର୍ କିଛି ଏତକା କାମ ବି କରି ହେତା। ତ ଯେତେବେଲେ ବି ନୂଆ ସରକାର ମାନେ ଆସୁଛନ୍, ପୁରୁଣା ସରକାରର ଦୋଷ ତ୍ରୁଟିକେ ଦେଖିକରି କେନ୍ତି କରି କମ୍ ବଜେଟରେ ସଲଖେ ହେବା, କେନ୍ତି କରି କମ୍ ଖର୍ଚ୍ଚାରେ ସେଟାକେ ମୋଡିଫାଏ କରି ହେବା। ହଁ, ପାର୍ଟି ନାଁ ତ ରହେବା, ଯେହେତୁ ଆପଣଙ୍କର ସରକାର ଅଛେ, ବିଜେପିର ସରକାର ଅଛେ, ଆର୍ ସେ ବିଜେଡିର ସରକାର ଗଲାନ, ବିଜେଡିର ନାଁରେ ଯାଣା ବି ଅଛେ, ନବୀନ ପଟ୍ଟନାୟକ ହଉ କି ବିଜୁ ପଟ୍ଟନାୟକ ହଉ, ତାର୍ ନାଁରେ ବଦଲେଇ କରି ଆପଣ କାର୍ ନାଁ ରଖବେ କି କାଁ ନାଁ ଦେବେ, ଆମେ ନାଇଁ ଜାନବାର୍। ସେ ଯୋଜନା ମାନେ ଲାଭ ପାଉଛନ୍ ପବ୍ଲିକ, ପାଇବାର୍ କଥା ବି, କିନ୍ତୁ ଏନ୍ତା ଇ ଯେନ୍ ନାଁ ବଦଲାବାର୍ ଥି ଯେନ୍ ଖର୍ଚ୍ଚାଟା ହଉଛେ, ସେଟା ବି ଆମର୍ ରାଜ୍ୟ ରାଜକୋଷରୁ ଯାଉଛେ। ଆର୍ ଗୁଟେ କଥା ଏଭେ ଶୁନବାର୍ ଲାଗି ପାଉଛେଁ, ଭୁବନେଶ୍ୱର ବିମାନ ବନ୍ଦର ଘରୋଇକରଣ ହେବା। ବହୁତ ଦୁଃଖ ଲାଗ୍ସି। ଏନ୍ତା ଟିକେ ଇଟା ଭୁଲ୍ ହଉଛେ। ଆପଣମାନେ ସବୁ ଜିନିଷ୍ କରୁନ୍, କିଛି ଆମର୍ ନିଜର୍ ଲାଗି, କିଛି ଆମର୍ ରାଜ୍ୟର୍ ନାଁରେ, କିଛି ଆମର୍ ସରକାର ତରଫରୁ ରହୁ, ଯେନ୍ଟା କି ଘରୋଇକରଣ ହେଇଗଲା ପରେ ସେନର୍ ଯାତ୍ରୀମାନେ ବହୁତ ଅସୁବିଧାର ସମ୍ମୁଖୀନ ହେବେ। ମାନେ ବହୁତ ଅସୁବିଧା ବେଲେ ଅସୁବିଧା ତ ବଢ଼ିଆ ମିଲବା, କିନ୍ତୁ ପଇସା ଖର୍ଚ୍ଚାନ୍ତ ହେବାର୍କେ ପଡ଼ବା। ଟିକେ ଯେକୌଣସି ଜିନିଷ୍ ଘରୋଇକରଣ କରାଯାଉଛେ, ତାହାକେ ଟିକେ ବୁଝି ବିଚାରି କରି କରବାର୍ କଥା। ଆରୁ ଘରୋଇକରଣ କରବାର୍ ଥି କିଛି ଖରାପ ନାଇଁନ। ମୁଇଁ ଇନ କଥାଟେ କହେବାର୍ ଲାଗି ଚାହୁଁଛେ କୋଶଲ ଲାଗି, ଯେ ଆମର ବିଜେଡି, ବିଜେପି, କଂଗ୍ରେସ ଇଟା ମାନେ ଆଏବେ, ଯିବେ, ହେବେ, କରବେ, ସେଟା ଅଲଗା କଥା। ଆମର କିଛି ଦିନ ଆଗରୁ, ଇଲେକ୍ସନ ଆଗରୁ କୋଶଲ ସଂଗ୍ରାମୀ ମାନେ ଭୋଟ ହେବାର ମାସେର ଆଗରର କଥା ମୁଇଁ କହୁଛେଁ, ଯେତେବେଲେ କି ଅର୍ପଣ ଦାସ ନାୟକ ଆମର ବିଜେପିକେ ନାଇଁ ଯାଇଥେ ତାଲ୍, ରମଣୀ ଦନ୍ତା କେନ୍ସି ପାର୍ଟିକେ ସପୋର୍ଟ ନାଇଁ କରିଥେ ତାଲ୍, କୋଶଲ କୋଶଲ ବୋଲି ଯେତେବେଲେ ରଡୁଥିଲୁ, ସୋସିଆଲ ମିଡିଆରେ ମୁଇଁ ଅଛେଁ, ମୁଇଁ ଫିଲ୍ଡକେ ନାଇଁ ବାହାରି, କିନ୍ତୁ ଯେନ୍ ମାନେ ଫିଲ୍ଡକେ ବାହାରିଛନ୍, ଯେନ୍ ଭାଇମାନେ ବି, ଯେନ୍ ଆଜ୍ଞା ମାନେ ବି, ଯେନ୍ ଦାଦା ମାନେ ବି, ଆକାଶ ପଣ୍ଡା ହେଲେ, ଯେନ୍ତା ଫିଲ୍ଡକେ ବାହାରସନ୍, କିନ୍ତୁ ମୋର୍ ସମିଆ ବାଲା ଗୁଟେ ଯେନ୍ ଅଛନ୍, ଯେନ୍ ସେ ଭାଇଟା ବଢ଼ିଆ, ସେ ପୁରା ଫିଲ୍ଡକେ ବାହାରସନ୍। ସୋସିଆଲ ମିଡିଆରେ ଥାଇକିରି ବି ଆପଣ ଯଦି 0.0 ଲେଭେଲରୁ ଆପଣ ଯଦି କାହାକେ କନଭିନ୍ସ କରିପାରୁଛନ୍, ଆନି ପାରୁଛନ୍, ସେଟା ବହୁତ ଭଲ୍ କଥା। ତ ଇନୁ ଯେନ୍ ମୁଇଁ ନେତା ପଲ୍ଟୁ ମାନଙ୍କର କଥା ମୁଇଁ କହୁଥିଲି, କିଛି ପଲ୍ଟୁ ମାନଙ୍କର ଯେନ୍ ମାନେ ଅଛନ୍ କି, ଇ ବିଜେଡି ପାର୍ଟି ଖରାପ ଥିଲା ବଲବେ, ସେ ବିଜେଡିକେ ଢୁକି ଯିବେ, ଇ ବିଜେପି ପାର୍ଟି ଖରାପ ବୋଲୁଥିଲେ, ସେଥିକେ ଢୁକି ଯିବେ। ଆମର ପ୍ରିୟ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ 21ରେ କହିଥିଲେ ବାଗିର୍ ଲାଗୁଛେ ଯେ ଆମର ବିଜେପିର ଏଜେଣ୍ଡାରେ କୋଶଲ ରାଜ୍ୟ ନାଇଁନ ବୋଲିକରି। ସେଟା ଇ ଇଲେକ୍ସନ ଆଗରୁ ଭାଇରାଲ କରିନେଲେ କେତନି କେତେ। ବିଜେପିକେ ଫରକ ପଡ଼ଲା? ନାଇଁ ପଡ଼େ ବିଜେପିକେ ଫରକ। କାଁ ହେଲା ଯେ ବିଜେଡିର ଟର୍ମ କଣ୍ଡିସନ ଏନ୍ତା ଥିଲା, ତାର ସିଷ୍ଟମ ଏନ୍ତା ଥିଲା, ଇଟା ଏନ୍ତା ହେବା, ସେଟା ସେନ୍ତା ହେବା। କେତନି କେତେ କଥା କହିଥିଲେ, ସେଥିର୍ ଭିତରୁ ଗୁଟେ ହେଲା 300 ୟୁନିଟ୍ ମାଗଣା ବିଜୁଲି। ସେଟାକେ ପଛେ ବୋଇଲେ, ସୋଲାର ପ୍ୟାନେଲ ଲଗାଯିବା, କିସ୍ତି କିସ୍ତି ଆକାରେ ପଇସା ନେମୁ ବୋଇଲେ। ଆଜ୍ଞା ମାନେ, ଆପଣ ବିଚାର କରନ୍ତୁ, 40-50 ହଜାର ଟଙ୍କା ଲାଗୁଛେ ସେ ସୋଲାର ପ୍ୟାନେଲ। ଆର୍ ସେଟାକେ ଆମକୁ କିସ୍ତି କିସ୍ତି କରି ଦେବାର ଅଛେ, ତାପରେ ଆମେ ମାହିଲିଆ ପାଇପାରମା ବିଜୁଲି। ଆପଣମାନେ ବି ଜାନିଛନ୍, ମୁଇଁ ବି ଜାନିଛେଁ, ସୋଲାରରେ ଲାଇନ୍‌ର କାମ ନାଇନ, ସୋଲାରରେ ସେଟା ଅଟୋମେଟିକ୍ ଚାର୍ଜ ହେବା, ଚଲବା। କିନ୍ତୁ ସେ ଖର୍ଚ୍ଚାଟା ଗରିବ ଦୁଖୀ ମାନେ ଉଠେଇ ପାରବେ କେଁ? ଫେର୍ ଥରେ ଚିନ୍ତା କରବାର ସମୟ ଆଇଛେ। ଆର୍ ଗୁଟେ, ହଁ, ଯେନ୍ ମାନେ କୋଶଲ କୋଶଲ ବୋଲିକିରି କୋଶଲ ଅଞ୍ଚଳରୁ ଭୋଟ ମାଗି ନେଇଯାଇଛନ୍, ମୁଇଁ ଡାଇରେକ୍ଟ କଣ୍ଟାବାଞ୍ଜିର କଥା ଏକା କହେମି। ସେ ଆଜ୍ଞା କାଣା ବୋଲୁଥିଲେ, ଇ ଭିଡିଓ ଟିକେ ଦେଖୁନ୍, ତାପରେ କଥା ଲାଗ୍ମା। କଣ୍ଟାବାଞ୍ଜି ଜିଲ୍ଲା ମତେ ଦରକାର, ମତେ କୋଶଲ ରାଜ୍ୟ ଦରକାର, ମତେ କୋଶଲ ରାଜ୍ୟ ଦରକାର। ଦେଖି ସାରିଲେ, ଇଟା ହେଲା ଇଲେକ୍ସନ ଆଘୁ ଇଟା ଆଜ୍ଞା କହିଥିଲେ ଇ କଥାଟା। ଇଲେକ୍ସନ ପରେ କାଣା କହୁଛନ୍, ଟିକେ ଶୁନୁନ୍। ସମସ୍ତଙ୍କର ହିସ୍ସା ଆର୍ ସମସ୍ତଙ୍କର ଅଧିକାର ଯଦି ସବକୁ ମିଲଲା, ହମକେ କୋଶଲର ଦରକାର ବି ନାଇଁ ପଡ଼େ, ପଡ଼ବା କେ? ଆଜ୍ଞା ମାନେ, ଯେକୌଣସି ଲୋକ ବି ଭୋଟ ମାଗି ଯାଉଛେ, ଇ ଭିଡିଓ ଦେଖିଲା ପରେ ମତେ ଗୁଟେ ଜିନିଷ ମୋର୍ ମୁଡ଼େ ଢୁକି ଗଲାନ ଯେ କୋଶଲ ନାଁରେ କୋଶଲ ଲାଗି ରାଜନୀତି କରୁଛେ ବୋଲଛେ, ଆର୍ ଦୁସରା ପାର୍ଟି ଆଡ଼ୁ ଠିଆ ହଉଛେ, ସେ କଂଗ୍ରେସ ହଉ, ବିଜେପି ହଉ, ବିଜେଡି ହଉ, ଇଟା ସବୁ ଗୁଟେ ଗଛର ଆମେ, ସବୁ ଗୁଟେ ଗଛର ଆମେ। କାହାରିକର ଏମ୍ ଏକା ନେନ ଯେ କୋଶଲକେ ଡାଇରେକ୍ଟ ସମର୍ଥନ କରବେ। କେତେବେଲେ ସମର୍ଥନ କରବେ? ସେ ଯଦି କୋଶଲ ଆଡ଼ୁ ଯଦି ଠିଆ ହେଲା, କୋଶଲ କ୍ୟାଣ୍ଡିଡେଟ୍ ଠିଆ ହେଲା ବେଲେ। ମଝିରେ ଗୁଟେ ଚର୍ଚ୍ଚାଟେ ଉଠଲା ଯେ, ସପୋର୍ଟ କର, ଯେ ଯେନ୍ ପାର୍ଟି ହେଲେ ବି କୋଶଲ ତ ବୋଲୁଛେ, କୋଶଲ ତ ବୋଲୁଛେ, ଆମେ ଖାଲି ଟାଖୁଁ, ଟାଖୁଁ, ଏନ୍ତା କଥା ଦୁଇ ଫଲିଆ କଥା ମାନେ ଶୁନି ଶୁନିକିରି ସେ ଆଜ୍ଞାକୁ ଦରକାର ନା କୋଶଲ। ଇହାଦେ ସବୁ ସୁବିଧା ସୁଯୋଗ ମିଲଲେ ଆମ କୋଶଲର କାଁ ଦରକାର ନା କାଁ? ବେଲେ କୋଶଲ ଆନ୍ଦୋଳନ ସାରି ଦଉ ଇନୁ, କୋଶଲ ଆନ୍ଦୋଳନ ଇତିହାସ ହେଇଯାଉ, ରହିଯାଉ। ତ ଆଜ୍ଞା ମାନେ, ଯେତେବେଲେ ବି ଯେନ୍ ଅଞ୍ଚଳରୁ ଯେନ୍ ନେତା ମନ୍ତ୍ରୀ ମାନେ ଯେନ୍ କହୁଛନ୍ କୋଶଲ ହେଲେ ଏନ୍ତା କରିନେମୁ, କୋଶଲ କରମୁ, ଆର୍ କୋଶଲ ହେଇକରି ଏନ୍ତା ହେବା, ନାହେଲେ କିଛି ଅପସନ୍ ନାଇନ। ସେ ଲୋକମାନେ ଇଲେକ୍ସନ୍ ସରଲା ପରେ ଏନ୍ତା ବଦଲି ଯାସନ୍, ଆର୍ ସେମାନେ କହେସନ୍ ଯଦି ସବୁ ସୁବିଧା ସୁଯୋଗ ମିଲଲା, କୋଶଲର ଦରକାର ନାଇନ। ଏନ୍ତା ବୋଲି ବୋଲି ଇ 24-25 ବରଷର ଯେନ୍ ଆନ୍ଦୋଳନଟା, ଯେନ୍ ଆମର କୋଶଲ ଆନ୍ଦୋଳନଟା, ଏନ୍ତା କରି କରି ଇଲେକ୍ସନ୍ ଟାଇମ୍ ହେଲେ ଭଣ୍ଡୁର ହେଇଯାଉଛେ, ବାକି ଟାଇମ୍‌କେ ରଡ଼ି ରଡ଼ି ମରି ଯାଉଛନ୍ ସେ ଫିଲ୍ଡରେ ବାହାରଲା ଲୋକମାନେ, ଆର୍ ବାକି ଲୋକ ଭୁକି ଭୁକି ମରି ଯାଉଛନ୍ ସୋସିଆଲ ମିଡିଆରେ, କୋଶଲ ଆନ୍ଦୋଳନ ତୁମ୍ ପଡ଼ି ନଉଛେ। କିଛି ନ୍ୟୁଜ୍ ଚ୍ୟାନେଲ୍ ଅଛନ୍, ଯେନ୍ ମାନେ କି ପଇସା ଆନୁଛନ୍ ପାର୍ଟିରୁ, ତାର୍ ପ୍ରଚାର କରୁଛନ୍। ସେ କନକ ଟିଭି ହଉ, ଅର୍ଗସ୍ ନ୍ୟୁଜ୍ ହଉ, କି ଆର୍ କେ ହଉ, ସବୁ ପାର୍ଟି ମାନଙ୍କରନୁ ପଇସା ଆନୁଛନ୍, ସବୁ ମିଡିଆ ବାଲେ ପଇସା ଆନୁଛନ୍ ପାର୍ଟି ବାଲେ କରନୁ ଆର୍ ତାକର ପ୍ରଚାର କରୁଛନ୍। ଇ ଭିତରେ ଆମର ଭାରତ ସରକାର ଗୁଟେ, ସରି, ଆମର ଓଡ଼ିଶା ସରକାର ଗୁଟେ ନା କେଁ, ଭାରତ ସରକାର, ଓଡ଼ିଶା ସରକାର, ଓଡ଼ିଶା ସରକାର ଡିକ୍ଲେୟାର କରି ବସିଥିଲେ ଯେ ମଦ ବନ୍ଦ ହେବା ବୋଲିକରି। ଯଦି ମଦ ବନ୍ଦ ହେବାର ଥିଲା ଆଜ୍ଞା, ଇ ଆମର କୋରାପୁଟରେ 10ଟା ଦେଶୀ ଭାଟିର ଠିକାରଟା କେନ୍ତିକି ବାହାରଲା ଫେରକେ? ବିଜ୍ଞପ୍ତି ବାହାରିଛେ। ମଦ ବନ୍ଦ ହଉ, ଭଲ୍ ଏ ସମାଜର୍ ଲାଗି, କିନ୍ତୁ ସେଟା ଗୁଟେ ବୁମେରାଂ ନାଇଁ ହେଇଯାଉ। ଆଜ୍ଞାମାନକୁ ଫେର୍ ଥରେ ଅନୁରୋଧ, କୋଶଲକେ ଯେନ୍ମାନେ ସମର୍ଥନ କରିଛନ୍ ବୋଲିକିରି କହୁଛନ୍, କୋଶଲ ହେଲେ ଭଲ୍ ହେବା ବୋଲିଛନ୍, ସେମାନେ କଞ୍ଚା ଗୁହୁ ନାଇଁ ଖାଉନ୍। ସେମାନେ ପୁରା ସିଧା ତାକର୍ ଯେନ୍ କଥା କହୁଛନ୍, ସେ କଥାରେ କାୟମ ରହୁନ୍। ଯେକୌଣସି ଲୋକମାନେ ଆମେ ସାଧାରଣ, କୋଶଲକେ ଆନ୍ଦୋଳନ କରବେ ବୋଲିକିରି କୋଶଲିଏ ଯେନ୍ ଭୋଟଟା ଦେଇଛନ୍, ତାକର୍ ଯେନ୍ ବହୁମତଟା ଦେଇଛନ୍, କୋଶଲ କୋଶଲ ବୋଲିକିରି ଯେନ୍ ମାଗିକିରି ନେଇଛନ୍, ସେ ଭୋଟକେ ଆପଣ ଖରାପ ହେବାର୍ ଲାଗି ନାଇଁ ଦଉନ୍। ସେ ଭୋଟରମାନଙ୍କୁ ନିଜର୍ ନିଜର୍ କରିକିରି ରଖୁନ୍। ଆରୁ କୋଶଲକେ କେନ୍ତିକିରି ହେବା, ମଝି ଆମର୍ କବିମାନେ ବି ଆମର୍ ଯାଇଥିଲେ ପଶ୍ଚିମ ଓଡ଼ିଶାର ସବୁ MLA, MP ମାନକର୍ ପାଖ୍କେ ଆର୍ କହିଥିଲେ ଯେ କୋଶଲିରେ, ଆମର୍ ସମ୍ବଲପୁରୀରେ, ଆପଣ ଯେତେବେଲେ ଇଟା କରବେ, ଶପଥ ନେବେ, ସେତି କହେବେ ବୋଲିଥିଲେ, କିହେ ନାଇଁ ଶୁନି। ତ ରହୁଛେ ଆଜ୍ଞା, ଫେର୍ ଗୁଟେ ଭିଡ଼ିଓରେ ଭେଟ୍ ପଡ଼ମା, ସେତ୍କି ବେଲେ ଜୁହାର, ଜୟ ମା ସମଲେଇ, ଜୟ କୋଶଲ।